Welcome to my new vlogs. ତମେମାନେ କେନ୍ତା ଅଛ? ଆଶା କରୁଛେଁ ତମେମାନେ ବହୁତ ଭଲରେ ଥିବ। ତ ଆଜିର ଭିଡିଓ ତମେ ଦେଖବାର୍ ପାଇବ ସମ୍ବଲପୁରୀ ଶାଢ଼ୀ କେନ୍ତା କରି ବନା ହେସି, ତ କେତେ ଦିନ ଲାଗ୍ସି ଗୁଟେ ଶାଢ଼ୀ ବନାବାର୍ ଲାଗି ଆର୍ କେତେ ଟଙ୍କା ବିକସୁଁ, ସେଟା ବି ତମକେ ଦେଖବାର୍ ମିଳିଯିବା। ସମ୍ବଲପୁରୀ କେନ୍ତା କେନ୍ତା ଶାଢ଼ୀ ବନାସନ୍, ସବୁ ଅଲ୍ ଡିଟେଲ୍ସ ଇ ଭିଡିଓ ତମକେ ଦେଖବାର୍ ମିଲବା। ତ ଭିଡିଓକେ କରିଦିଅ ଏବେନୁ ଲାଇକ୍ ଆଉ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କର, ଚ୍ୟାନେଲ୍ ବି ସବସ୍କ୍ରାଇବ୍ କରିନିଅ। ତ ଚାଲ, ସମ୍ବଲପୁରୀ ଶାଢ଼ୀ ଯେନ୍ ମୋର୍ ଭାଇ ବୁନୁଛେ ତମକେ ଦେଖେଇ ନଉଛେ, ଚାଲ। ତ କେନ୍ତା ଶାଢ଼ୀ ବୁନସନ୍, କେନ୍ତା ତାର୍ ପ୍ରୋସେସିଂ କାଣା ଏ, ତ କେନ୍ କେନ୍ ଜାଗାରେ ଯାଇକରି ସମ୍ବଲପୁରୀ ଶାଢ଼ୀ ବୁନସି, ସୂତା କେନ୍ଟା କରସନ୍, ସବୁ ତମକେ ବତାମି। ଭିଡିଓ ଲାଷ୍ଟ ତକ୍ ଦେଖ, ବହୁତ ଇଣ୍ଟରେଷ୍ଟିଂ ଲାଗବା ଭିଡିଓଟା। ମୋର୍ ଭାଇ କପଡ଼ା ବୁନୁଛେ, ତ ଏନ୍ତା ବୁନା ଯାଏସି, କପଡ଼ା କେନ୍ତା ବୁନା ଯାଏସି ତମକେ ଦେଖେଇ ଦଉଛେଁ। ଦେଖ, ଡିଜାଇନଟା କେନ୍ତା ପଡୁଛେ ଗୁଟେ ଗୁଟେ କରି। ଯେନ୍ ଯେ ସୂତାଟା ଦେଖି ପାରୁଥିବ, ଏଟା କେନ୍ ଆଇଛେ, କେନ୍ତା ଏଟା ଆଇଛେ, ସେଟା ବି ତମକେ ବତାମି। ତମକେ ଆଗକେ ଭିଡିଓରେ ଦେଖ, ଜାନି ପାରବ। ଆଉ ଯେନ୍ ଡିଜାଇନ ଗୁଟେ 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 ଡିଜାଇନ ଏଟା ପଡୁଛେ, ଏଟା ହଉଛେ ସମ୍ବଲପୁରୀ ଶାଢ଼ୀ ବୁନବାର ମସିନ୍। ଦେଖ, ଯେନ୍ଟାକି ସମ୍ବଲପୁରୀ ଶାଢ଼ୀ ବୁନୁଛେ, ଦେଖି ପାରୁଥିବ। ତ ଡିଜାଇନଟା ବି କେନ୍ତା ଦିଶୁଛେ କମେଣ୍ଟ କର, ଯାହାକେ ଯଦି ଦରକାର ଅଛେ ବୋଲି କମେଣ୍ଟ କରବ, ତମମାନକେ ବି ଡେଲିଭରି କରାଯିବା। ତ ଏଇ ଯେନ୍ ସୂତାଟା ଅଛେ ଦେଖ, ଏଇ ଯେନ୍ ସୂତାଟା ଅଛେ, ଏଇ ସୂତାଟା ଅଛେ ଦେଖ, ଏଟା ଦେଖି ପାରୁଥିବ। ତ ଏଇଟା ଯେନ୍ ସୂତା ଅଛେ ଇନ, ଧରା ଯେ ପାଖେ ଦେଖ, ସୂତା ଯେନ୍ ଯାଇଛେ ନା, ସୂତା ହେଲା, ଯେନ୍ ସୂତାଟା ଯେନ୍ ଦେଖୁଥିବ, ଏଇଟା ଯେନ୍ ଆଇଛେ ସୂତାଟା ଦେଖ, ଏନା ବୁନା ଆସି ଯେ କେତେ ସିଷ୍ଟମ୍ ଲାଗିଛେ ଦେଖ, ଜିନିଷ ଦେଖୁଥିବ। ଯେ ସୂତାଟା ଯେନ୍ ଆଇଛେ, ଇ ଯେନ୍ ଏଟା କହେସନ୍, ରୋଲ୍ କହେସନ୍। ଏ ରୋଲ୍ରେ କେନ୍ତା ଗୁଡ଼ାଛେ, ହେଟା ବି ତମକେ ଭିଡିଓରେ ଆଗକେ ଦେଖବାର୍କେ ମିଲିଯିବା। ତମେ ଦେଖି ପାରୁଥିବ ରୋଲ୍ ଯେନା ଗୁଡ଼ା, ଯେନ୍ ସୂତା ଯାଉଛେ, ଏନ୍କେ ଆଗକେ ଯାଉଛେ, ତ କପଡ଼ା ହଉଛେ। ଏଟା ଯେନ୍ ଦେଖ, ଏଥିରେ ବୁନା ଯାଏସି, ତମକେ ଦେଖେଇ ଦଉଛେଁ। ତ ଇ ଯେନ୍ ସୂତା ଆଇଛେ, ଇ ସୂତା ବି କେନ୍ତା କରି ଗୁଡ଼ା ଯାଏସି, ଦେଖ, ଦେଖୁଥିବ, ଏଟା ଏନ୍ତା ବନା ଯାଏସି। ତ ଏଟା ବି କେନ୍ତା କରି ବନା ହେସି, ହେଟା ବି ତମକେ ଦେଖେଇ ଦଉଛେଁ। ଯେନ୍ ଆମର ଯେନ୍ ଫୁଲ୍ଟା ପଡୁଛେ, ଫୁଲ୍ ମାନେ ଯେନ୍ ଦେଖୁଥିବ, ଯେନ୍ ଫୁଲ୍ ପଡୁଛେ, ତ ଇ ଫୁଲ୍ ମାନେ ଯେନ୍ ପଡୁଛେ, ପହଲା ଦେଖ, ଏ ପାଖେ ତ ପ୍ଲେନ୍ ଯେନ୍ଟା ସୂତା ହଉଛେ, ପ୍ଲେନ୍ ସୂତା ହଉଛେ, ଯେନ୍ ଫୁଲ୍ ପଡୁଛେ, ତ ଏଟା ବି କେନ୍ତା ପଡ୍ସି, ହେଟା ତମକେ ଦେଖାମି, ଚାଲ। ଏଥିରେ ଏନ୍ତା ଆଏସି, ଏଟା ଯେନ୍ ଡିଜାଇନ୍ ଅଛେ, ଯେନ୍ ଧୂପ୍ ଧୂପ୍ ଦେଖୁଥିଲ, ଏଟା ଡିଜାଇନ୍ ଆଏସି, ଏନ୍ତା ଡିଜାଇନ୍, ଯେନ୍ଟା କି ଆମର ସୂତା କହେସନ୍, ଏଟା କମ୍ ବାନ୍ଧ କୁହାଯାଏସି। ତ ଏଟା ଖୁଲଲେ ଇନ ଡିଜାଇନ୍ ବାହାରବା, ଗୁଟେ ଖୁଲି ଦେଖେଇ ଦଉଛେଁ ତମକୁ। ଏଟା ଯେନ୍ ଦେଖି ପାରୁଛ, ଧୂପ୍ ଟିକ୍ ଯେନ୍ ବାହାରଲା, ଏ ଧୂପ୍ ଟିକ୍ଟା ହଉଛେ ଡିଜାଇନ୍। ତ ଏନ୍ତା ବନ୍ଧା ଯାଏସି। ତ ଇଟା ବି କେନ୍ତା ଗୋଟେ ବାନ୍ଧସନ୍, ହେଟା ବି ଆମେ ତମକେ ଭିଡିଓ ଲାଷ୍ଟରେ ଦେଖବାର୍ ମିଲିଯିବା। ଇଟା ଖୁଲି ସାରଲା ପରେ ତ ଗୁଟେ କାମ କରାଯାଏସି, ଏନ୍ତା ଦେଖ, ଆମର ଇନ ଲଗା ଯାଏସି। ଏଟା ଯେନ୍ ଖୁଲ୍ଲାଟା ଦେଖାଉଥିବ, ଏନ୍ତା ଖୁଲି ସାରଲା ପରେ ଏନ୍ତା ଡିଜାଇନ୍ ଏଟା ବନିଛେ, ଦେଖି ପାରୁଥିବ, ଏଟା ଦେଖ, ଏନ୍ତା ଡିଜାଇନ୍ ବନିଛେ। ତ ଏଟା ଯେନ୍ ସୂତା ବାହାରସି, ଗୁଟେ ଗୁଟେ ଫୁର୍ କରି ବାହାରବା, ତ ଇନ ଆମକେ ଲଗେଇ କରି ଗୁରାବାର୍ ପଡ୍ସି। ଇନ ଘୁରେ ନେବ, ଘୁରେ ସାରଲା ପରେ ଯେନ୍ ଛୁଆ କଣା ଯେନ୍ ଦେଖିଥିଲ, ତାପରେ ଇନକେ ଆନିକରି ଯେନ୍ ଇଟା ଏଥିର୍ ଘୁରାବାର୍ ପଡବା, ଗୁଟେ ଗୁଟେ କରି ସେ ମସିନ୍ରେ ଯେନ୍ ଘୁରାବାର୍ ପଡବା, ସେ ଗୁଟେ ଗୁଟେ କରି ଇନ ଲଗେଇ କରି ଘୁରାବାର୍ ପଡ୍ସି। ତ ପହଲା ଏନ୍ତା ସୂତା ଆଏସି ଦେଖ, ସୂତା ଏନ୍ତା ଘିନି ଆନବାର୍ ପଡ୍ସି। ତ ଏ ସୂତା ଆନିକରି ଆମେ ଇଟା ଏନ୍ତା କରବାର୍ ପଡବା, ଇଟା ଯେନ୍ ଘୁରା ହେଇଛେ, ହେନ ଯେନ୍ ଲଗେଇ କରି ଏନ୍ତା ଘୁରାବାର୍ ପଡବା। ଘୁରେ ସାରଲା ପରେ ଯେନ୍ ରୋଲ୍ ବନିଛେ, ତ ଏନ୍ତା ରୋଲ୍ ବନିଛେ ଯେନ୍ଟା ଇଟାକେ ବନିଛେ। ତ ଇଟା ମସିନ୍ରେ ଲଗାଇକରି କେନ୍ତା ଘୁରାସି, ଗୁଟେ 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 କରି ଇଟା ଯେନ୍ ରୋଲ୍ ବନିଛେ, ଯେନ୍ ସୂତା ହେଇଛେ, ଦେଖି ପାରୁଥିବ। ତ ଏନ୍ତା ସୂତା ଏକା ଇନ ଅନା ହେସି ଆରୁ ଘୁରା ହେସି। ଇଟା ଦେଖି ପାରୁଥିବ କେତେ ସୂତା ଲାଗିଛେ। ଦେଖ, ଗୁଟେ ଗୁଟେ ନଡ଼ା ଯେନ୍ ଇଟା କୁହାହେସି ନଡ଼ା, ତ କେନ୍ତା ଗୁଟେ ଗୁଟେ ଲଗା ହଉଛେ, ଗୁଟେ ଗୁଟେ ସୂତା ଅନା କରି କେନ୍ତା ଲଗା ହଉଛେ ଇନ ଫିଟିଂ କରାକରି। ତ ଗୁଟେ ଗୁଟେ ଆସିକରି ଯେନ୍ ଘୁରା ହେସି, ଏନ୍ତା ଘୁରା ହେଇ ସାରଲା ପରେ ଯେନ୍ଟା ଆମର୍ ରୋଲ୍ ଯେନ୍ଟା ଦେଖିଥିଲ ଏବେ, ତ ହେନ୍ତା ରୋଲ୍ ବନା ଯାଏସି। ଇଟା ଗୁଟେ ଗୁଟେ ତାର୍ ପ୍ରୋସେସିଂ ହେଲେ ତାର୍ କଲର୍ ଫଲର୍ କରିକରି ଯେନ୍ଟା ମୁହଁରେ ଯେନ୍ କଲର୍ ହେସି, ତାପରେ ଆଗକେ ବଢ଼ସି। ଶାଢ଼ୀଟା ବନି ସାରଲା ପରେ ଏନ୍ତା ଆନିକରି ତାକେ ଚୋତା ଯାଏସି, ଯେନ୍ଟା ଚୋତି କରି ଆମର୍ ବଜାରରେ ମାର୍କେଟରେ ବିକବାର୍ ଲାଗି ନିଆ ହେସି। ତ ଆମର୍ ସମ୍ବଲପୁରୀ ମୁହଁ ବି ଦେଖି ପାରୁଥିବ କେନ୍ତା ଭଲ୍ ଦିଶୁଛେ କି ନାଇଁ ଦେଖବାର୍, ଆଉ ଆମର୍ ସମ୍ବଲପୁରୀ ଶାଢ଼ୀ କେନ୍ତା ଦିଶୁଛେ କମେଣ୍ଟ କରି କହ। ଯଦି ଭଲ୍ ଲାଗ୍ବାର ବେଲେ କମେଣ୍ଟ କର, ଆଉ ଭଲ୍ ଲାଗୁଛେ ବେଲେ ବି କମେଣ୍ଟ କର। ଇ ଶାଢ଼ୀର ପ୍ରାଇସ୍ଟା ହଉଛେ, ଯେନ୍ ମାର୍କେଟରେ ପ୍ରାଇସ୍ ଅଛେ 2700ରୁ 3000 ତକ୍। ତ ଆମନୁ ଯଦି କଣ୍ଟାକ୍ଟ କରବ ବୋଲେ ତମକୁ 2200ରୁ 2500 ଭିତରେ ମିଲିଯିବା, ଯେତେବେଲେ ଯେ ରେଟ୍ ରହେଲା। ତ ଗୁଟେ ଶାଢ଼ୀ ବୁନବାର୍ ଲାଗି ଭାଇମାନେ ଦେଖ, ଆମକୁ ଯେନ୍ ଲାଗ୍ସି, ଟାଇମ୍ ଲାଗ୍ସି ଦିନେରୁ 2 ଦିନ। ତ ଏନ୍ତା ସ୍ଲୋ ବୁନଲେ 2 ଦିନ ଲାଗି ଯାଏସି, ଆଉ ଯେ ସ୍ପିଡ୍ ବୁନଲା ଲୋକକେ ଗୁଟେ ଦିନରେ ବି ଗୁଟେ ଶାଢ଼ୀ ବନି ଯାଏସି। ବନି ସାରଲା ପରେ ଏନ୍ତା ଯେନ୍ଟା ଗୋଜ୍ କରିକି ଆମେ ଦୁକାନକି ୟା ମାର୍କେଟକି ବି ପଠେଇ ଦେସୁଁ। ତମେ ଯଦି କମେଣ୍ଟ କରବ ବେଲେ ମତେ ଶାଢ଼ୀ ଦରକାର ଅଛେ ବେଲେ ଶାଢ଼ୀ ମିଲିଯିବା। ତ ଭାଇମାନେ, ଆମର୍ ସମ୍ବଲପୁରୀ ଶାଢ଼ୀ ତମକୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କହିଦିଅ। ଆଉ ମୋର୍ ଭିଡ଼ିଓଟା ବି କେନ୍ତା ଲାଗଲା, କମେଣ୍ଟ କରି କହିଦିଅ। ଆଉ ଯଦି ମୋର୍ ଚ୍ୟାନେଲ୍କେ ଏବେ ତକ୍ ସବସ୍କ୍ରାଇବ୍ ନି କରବ ବେଲେ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦିଅ, ଆର୍ ଭିଡ଼ିଓକେ ବି ଲାଇକ୍ ନି କରବ ବେଲେ ଭିଡ଼ିଓକେ ବି ଲାଇକ୍ କରିଦିଅ, ଆର୍ ଭିଡ଼ିଓକେ ବହୁତ ଜୋରେ ସେୟାର କର କି ଲୋକ୍ ଜାନି ପାରବେ ସମ୍ବଲପୁରୀ ଶାଢ଼ୀ କେନ୍ତା କରି ବୁନା ହେସି। ତ ଆଜିର୍ ଭିଡ଼ିଓ ଲାଗି ଏତେ, ଫେର୍ ନେଇକରି ଆସ୍ମି ନୂଆ ଭିଡ଼ିଓଟେ। ତ ହେତେ ଟାଇମ୍ ଟା ମୁଇଁ ରହେଲି, ଜୟ ମା ସମଲେଇ, ବାଏ।